ନମସ୍କାର ବନ୍ଧୁଗଣ, ଆଜି ଯେନ୍ ଆପଣ ଭିଡିଓ ଦେଖବାର୍ ଯାଉଛନ୍, ଇ ଭିଡିଓରେ ଆମର ଯେନ୍ ଯୁବାପିଢ଼ି ଅଛନ୍, ତାକର ଖରାପ ଚାଲିଚଳନ ବାବଦରେ ଇ ଭିଡିଓଟା ବନା ହେଇଛେ। କୌଣସି ବ୍ୟକ୍ତିକେ ନେଇକିରି କି କୌଣସି ଘଟଣାକେ ନେଇକିରି ଇ ଭିଡିଓଟା ବନା ନି ହେଇ। ଏଟା ଟୋଟାଲ କାଳ୍ପନିକ ହେ। କାହାରି ଦିହିକେ, ଦୟାପୂର୍ବକ ଆପଣଙ୍କୁ ରିକ୍ୱେଷ୍ଟ ହେ, ଆପଣଙ୍କର ଦିହିକେ ନି ନେବେ। ଇ ଭିଡିଓଟା ଆପଣଙ୍କୁ କେନ୍ତା ଲାଗଲା, ମୋର ୟୁଟ୍ୟୁବର କମେଣ୍ଟ ବକ୍ସରେ ମତାମତ ଦେବେ। ରହିଲି, ଧନ୍ୟବାଦ। ଆଶିଷ ଦା, ମର୍ଣ୍ଣିଂ। ଗୁଡ୍ ମର୍ଣ୍ଣିଂ, ଗୁଡ୍ ମର୍ଣ୍ଣିଂ। ଆଉ କେମିଷ୍ଟ୍ରି କ୍ଲାସ୍ ନାଇଁ ଯାଇ ଦା? ନି ଯେନ ପରେ, ଆଜି ହଦରା ଲାଗଲା ହୋ। ଟିକେ ମାଲ ଫାଲ ଟିକେ ହୋ। ମାଲ ଫାଲ। ସେ ଡାବା ନୁ ଆନବ। ମୋର୍ ନା ଧରବ, ହେଁ? ହଁ, ହଁ, ଠିକ୍ ଅଛି। ଆଉ ଆଶିଷ ଦା? Morning, morning. Morning, morning, morning. ଆଉ କାଣା ହାଲ ଚାଲ? ଠିକ୍ ଅଛି, ଇହାଦେ ଜିତେନ୍ କେ ପଠେଇଛେ। ଏ, ତମେ କ୍ଲାସ୍ ପତର କେନ୍ତା ନାଇଁ ଯିବାର ପଡୁଛେ? ଆର୍ ଖାଲି ସବୁବେଲେ ଫ୍ରି ଫାୟାର ଖେଲି ଖେଲି ମତେ। ଏ, ବୋର୍ ଲାଗୁଥିଲା ହୋ। ଏନ୍ତା କରବ ତମେ, ଦେଖୁଛ ଆମେ ବାହାରେ ରହୁଛୁ ହଷ୍ଟେଲ ନ। ପଢ଼ାପଢ଼ି କରବାର୍ ଟା ତମେ ଯଦି ଫ୍ରି ଫାୟାର ଖେଲି ବସ ବୋଲେ ତ ମରିଯିମା ଆମେ। ହେଁ? ଯେ ଯାହା ବି ହଉ ଛାଡ଼। ଏ ଆଜି ତ ଭଲ୍ ଟିକେ ମୁଡ୍ ଟିକେ ଅଛେ। ଏ ହେବା କି କାଣା ଆଜି? ହଁ, ଜିତେନ୍ କେ ପଠେଇଛେ ବୋଲିଛେ। ନାଇଁ, ମୁଇଁ ମାଲ୍ ମାରି କଥା କହୁଛେ। ହଁ, ତ ଜିତେନ୍ କେ ପଠେଇଛେ। ପଠେଇଛ କେଁ? ଆଉ? ହେ, ପଠେଇଛ? ହଁ। ରେଡି ହେଇଯାଅ, ଇଏ କର୍ମା। ନାଇଁ, ହେବା ନା ସୁନେ। ହଁ, ଠିକ୍ ଅଛି। କାଣା ଚିକେନ୍ ଫିକେନ୍ ଟିକେ ଆନମା କି କେନ୍ତା? ସବୁ ଫୁଲ୍ ହେବା ଟିକେ। ସବୁ ଏ ତ? ପୁରା, ପୁରା। ଠିକ୍ ଅଛେ ଦା। ଓକେ। ଠିକ୍ ଅଛେ ଦା, ପୁରା ଓକେ। ହଁ, ଓକେ। ପୁରା ଓକେ। Okay, okay. Cheers. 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 କେନ୍ତା, ଭଲ୍ ଲାଗୁଛେ? ପରଫେକ୍ଟ। ଭଲ୍ ହେଲା ଦା। ଆଜ୍ କଲେଜ ନାଇଁ ଗଲ ଯେ, ଇ ସବୁ ମିଲି ପାରଲା ଟିକେ। ବହୁତ ଦିନ ପରେ ଏଇଟା ନାଇଁ ମିଲୁଛେ ଏଇଟା। ଚାଖନା କେନ୍ତା ଲାଗଲା? ପୁରା ଭଲ୍ ଲାଗଲା। ଦେଶୀ କୁକୁଡ଼ା ହେଇଥିଲା ଭାଇ। ନାଇଁ, ଭଲ୍ ଲାଗୁଛେ, ଭଲ୍ ହେଇଥିଲା। ତମକୁ ଯେ କେନ୍ତା ଲାଗଲା? ହଁ। ମୁଇଁ ତ ସବୁ ପିଇଦେଲ ନା? ଦିଅ, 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 ଦିଅ। ବେଶ। ମିଲି, ଏ ମିଲି, ପାଏନ୍ ଟିକେ ଆନ୍ ତ। ହେ ଭଗବାନ, ଫେର୍ ଆଜକା ପିଇକିନା ଆସ୍ଲା। ଦେଖ ତ ମୋର୍ ଦାଦାକେ, ସବୁଦିନ ପିଇକିନା ଆସ୍ଲା। ଦେଖ ତ କେନ୍ତା ବୁଢ଼ା ମାତାର୍ ଦିଶି ଗଲୁନ। ସବୁଦିନ ପିଇଲେ ନି ଚଲୁ କେଁ? ଆ ତା ମୋର୍ ପାଖ୍କେ ଆ, ମୋର୍ କିରିୟା ଖା, ଆଉ କେବେ ତୁଇ ମଦ ନି ପିଇବୁ। ମୋର୍ ଯଦି ପିଇଲୁ ବୋଲେ ମୋର୍ ମଲା ମୁହଁ ଦେଖବୁ। ନାଇଁ, ନାଇଁ, ଚାଲ୍ ତୁଲସୀ ଚଉରା ନିକେ ଚାଲ୍, ତୁଇ କିରିୟା ଖାଇବୁ। ତୁଇ ତୁଲସୀ ଚଉରାକେ ଛିକିନା କହ, ତୁଇ ଆଉ କେବେ ମଦ ନି ପିଇବୁ। ମୁଇଁ ତୁଲସୀ ଚଉରାର କିରିୟା ଖାଇକିରି କହୁଛେଁ, ମୁଇଁ ଆଉ ନି ପିଏଁ। ନି ପିଏଁ ବୋଲେ ନି ହୁଏ, ପାଏନ୍ ନାଇଁ, ମଦ କହୁଛେଁ। ହଁ, ଠିକ୍ ଅଛେ, ମୁଇଁ କହୁଛେଁ, ମୁଇଁ ମଦ କେଭେ ଆଉ ନି ପିଏ, ତୁଲସୀ ଚଉରାରେ କିରିଆ ଖାଇକରି କହୁଛେଁ। ହେଲା, ଖୁସ୍ ତ? ହଁ। ଜିତେନ୍, ଦେଖ ତ, ଘରେ ଧରା ପଡ଼ିଗଲି ହୋ। ସେ ମୋର୍ ବହେନ୍ ଜାନି ପକାଲା ପିଇବାରଟା। ହଁ। ତୁଲସୀ ଚଉରାରେ କିରିଆ ପକେଇଦେଲା, ତାର୍ ମୁଡ଼ରେ ବି କିରିଆ ପକେଇ ଦେଇଛେ। ବେଲେ କାଣା କଲେ ଦେଖ ତ, ମାନେ ଘରେ ଜାନି ବି ନି ପାରନ୍, ପିଇ ବି ପାରମି। ଏକା ସେନ୍ ନି ହେବାର କଥା ଭାଇ। ହଁ ରେ। ଡବା। ଡବା ମାରମି ଏଥର। ହଁ। ହଁ ଦା, ଗୁଡ୍ ଇଭିନିଂ। Evening, evening. କ୍ଲିନିକ୍‌ର ଔଷଧଟା କେଁ? ହଁ, କ୍ଲିନିକ୍‌ର କାମ କରୁଛି। ହଁ। ଠିକ୍ ଔଷଧ ଦେଉଛେଁ। ହଁ, କରୁଣା। ହଁ। ମୋର୍ ମୁଡ୍ କାଣା ହେଇଯାଉଛେ ହୋ? 100 ଟଙ୍କା ଦେଇଦିଅ କାଏଁ? ଡବା ଟିକେ ମାରବାର୍ ଅଛି। ହେ, ଯା। 100 ଟଙ୍କା? ଟିକେ ଟିକେ ମିସ୍ କରିଦେଲ ତମେ। କେନ୍ତା? ଜଷ୍ଟ 5 ମିନିଟ୍ ଆଗରୁ ବିକିକେ ତ 100 ଟଙ୍କା ଦେଇଦେଲି, ଦେଖ ତୁମେ। ଟିକେ ଆଗରୁ ଆଇଥିତ, ନେଇଯାଇଥିତ। ଇଏ ଯା, ତମେ ରାତି ପରେ ଏଫଏଲ ସପ୍ ଟାଣୁଥିଲ ପରେ, ତମକୁ ଜେଲ୍ ଭରି ନେଇଥିଲେ। 100 ଟଙ୍କା କେବେ ଦେଇଥିଲି ମୁଇଁ? ଠିକ୍ ଅଛେ, କରୁଣା। ହଁ। number you have dialed is currently busy. Hello. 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 ହଁ, ସୁମନ, ଫୋନ୍ କାଏଁ ନି ଉଠାବାର ତମେ, ହେତ୍କି ତୋର୍ କାଟି ଦଉଛ ଯେ? ଫୋନ୍ କାଟି ଦଉଛ ବୋଲି ତମେ ଫେର୍ କହୁଛ? କାଁ ହେଲା ଯେ ତମେ ମତେ ଫୋନ୍ କରୁଛ? ଛାଡ଼ି ପାରବ ତମେ କେବେ ଡ୍ରଗ୍ସ? ଛାଡ଼ି ପାରବ ତମେ କେବେ ନିଶା? ହଁ। ମତେ ଆଉ ଫୋନ୍ ନି କରବ ତମେ, ହେଲା? Bye, good bye, forever, bye. Doctor madam, ଆଉ ଇ ମୋର୍ ରିପୋର୍ଟରେ କାଣା ଆସ୍ଲା? ବାବୁ, ତମର୍ ରିପୋର୍ଟରେ ଇଟା ଆଇଛେ, ତମେ ଡ୍ରଗ୍ସ ନେଇକରି ତମର୍ ଭିତର୍ ସବୁ ଜାଲି ହେଇଗଲାନ, ଭିତରେ ଆଉ କିଛି ନିନ, ସବୁ ପାର୍ଟ ଜାଲି ହେଇଗଲାନ। ଏନି ମୁମେଣ୍ଟ, ବୁଝିପାରୁଥିବ ତ ତମେ? କାଣା କହୁଛ ଯେ, ବୁଝିପାରୁଛ ତ? କରିଦେଲୁ। ଗୁଟେ ମା ବାପା ନୁ ତାକର୍ ଛୁଆକେ ଛଡ଼େଇ ନେଲୁ, ଗୁଟେ ବୁହେନ୍ ନୁ ତାର୍ ଦାଦାକେ ଛଡ଼େଇ ନେଲୁ, ମଦ ପିଇଲୁ, ଜେଲ୍ ଗଲୁ, ଘରର୍ ଇଜ୍ଜତ ବୁଡ଼େଇ ଦେଲୁ, ମା ବାପର୍ ସପନ ଚୁନା କରିଦେଲୁ ଦାଦା। କାଣା ଦେଲା ତତେ ଡ୍ରଗ୍ସ, ମଦ, କାଣା ମିଲଲା ତତେ କହ? ଉଲ୍ଟା ତାକର୍ ବଦଲା ତୋର୍ ଜୀବନ ନେଇଗଲେ ସେମାନେ। ଠିକ୍ ହେଇଛେ ତତେ, ଠିକ୍ ହେଇଛେ ତତେ, ତତେ ଇଟା ହେବାର୍ ଥିଲା। ତତେ ମନା କରୁଥିଲି, ମୋର୍ କସମ ଖାଇଥିଲୁ, ତୁଲସୀ ଚଉରାର୍ କସମ ଖାଇଥିଲୁ, ନି ମାନଲୁ। ଭଗବାନ ଯାହା କରସି, ପ୍ରାଣୀର୍ ମଙ୍ଗଳ ଲାଗି କରସି। ଠିକ୍ ହେଇଛେ ତତେ, ଠିକ୍ ହେଇଛେ।